ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଏ ମା। ସର୍ବେ ମୋହ ଯାଇ କୃଷ୍ଣ ମାୟାରେ ଛାଡ଼ିନ ଗୃହ ବ୍ୟାପାର। ଆଗମନ୍ତ ସମୟ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁମାର ଦୂତିକା। ଆଗୋ ମାମୁଁ, ଇଏ ଦେଖିଆ ରେ ମେରିଆ, ମୋର୍ ଆଗକେ କାଣା ଗୁଟେ ଯେ ଗୋ? ମେରିଆ, ମୋର୍ ଆଗକେ ଦେଖିଆ ବେଲେ ତୁଇ ରପଟି ଆସୁଛେ, ମୁଇଁ ବୁଢ଼ା ବୁଢ଼ୀ ଲୋକ୍, ତୁମେ ତ ଜାନିଛ। ଏ ମା, ବୁଢ଼ା ବୁଢ଼ୀ ମାନକୁ ତ ହାଡ଼େ ରସ୍ ପୁତା। ଏଟା କହେସୁଁ ରେ ମେରିଆ, ମୋର୍ ଆଗକେ ଦେଖିଆ ଗୋ, କାଣା ଯେ ଗୋ, ଦୁଇଟା ତିନିଟା, ଦୁଇଟା ତିନିଟା, ଦୁଇଟା ତିନିଟା, ଦେଖଲା ଦେଖଲା ଭଳିଆ ଲାଗୁଛେ ବନି ଯେ। କାଇଁ ଯେ, କାଇଁ ଯେ, କାଇଁ ଯେ? ଆରେ ମେରିଆ, ମୋର୍ ଆଗକେ ଦେଖିଆ ବେଲେ ମୋର୍ ଆଗକେ କାଣା ଅଛେ? ମୋର୍ ଆଗରେ ଦେଖି ଯା, ହେଆଡ଼କେ ବନିଆନ୍ ମୁଇଁ ଦେଖାନି, ଇଆଡ଼େ କାଣା ଗୁଟେ ଲାଙ୍ଗ ହେଠିଆ ଉଠିଆନ୍ ବନିଆନ୍ ମୁଇଁ ଦେଖିନି। ହେଆଡ଼େ ସିନା ଦେଖିଆ, ମୋର୍ ଆଗେ କାଣା ଅଛେ ଯେ? ଆଗୋ ଦେଖ, ଖେତାଲ ଗଜଡ଼ି ଦିଶୁଛେ ବୁଆ, ମହଲ ବୁନ୍ଦା କରି ଦିଶୁଛେ। ଆଗୋ! ଇଟା ଆସିଗଲେ, ସେ ପିଲା ଆସିଗଲେ। ଇଟା ସେ ପିଲା ଆସିଗଲେ? ହଁ ରେ ବାବୁ। ଦେଖିଯିମା? ହଁ। ସତେ? ହଁ। ଆଗୋ ବାବୁ, ଆଗୋ ଧନ। ହଁ। ଆଗୋ, ତୁମେ ଦେଖ ତ ଗୋ, ମତେ ନିଶା ରାତି କାଁ କରି ଲାଗେ ସବୁ? କାଣା କହେମି ଦୂତୀ, ମୋର୍ ଦୁଃଖର ବିଷୟ। ଇଏ ମା, କାଣା ଦୁଃଖ ହଉଛେ ଯେ? ହଁ, ଦୁଃଖ ହଉଛେ ବୋଲଛେ। ଏ ମା, ତୁମେ ସେ ନିଶା ରାତି ମତେ କାଁ କରି ଡାକ? ଦୁଃଖ ହଉଛେ ନି ବୋଲବାର ଗୋ ଦୂତୀ। ଏ ଗୋ, ତୁମେ ତ ଗୋ ଜାଣିଛ, ଛୁଆ ପିଲାର ମା, ମୋର୍ ଜାନିଛେ କାଁ ଗୋ? କେନ୍ ଛୁଆ ଜିଇଥିବା, କେନ୍ ଛୁଆ ଏଟା ଚେତିଥିବା ନା ଗୋ। ଆଗୋ ଦୂତୀ, ମୁଇଁ ବି ହେନ୍ତା ଗୁଟେ ବିପଦରେ ପଡ଼ିଛେ ଗୋ ଦୂତୀ। ମଝା ନଦୀରେ ଭାସି ଯିବାର ଉପରେ ଅଛେ। ଏ ମା, ଦେଖୁଛ ଗୋ ମାମୁଁ? ତୁମେ ଯଦି ମତେ ରକ୍ଷା ନି କଲେ ଦୂତୀ, ମୋର୍ ଆଘେ ପଛେ ଆର୍ କେହେ ନାଇଁ ନ। ହଏ ଗୋ, ତମେ ଗୁଟେ କଥାଟେ ଜାନଛ। ହଏ ଗୋ, ଟୁକେଲ ପିଲାକେ ଟୁକେଲ ପିଲା ତ ଦିଆଉନା ହେସନ୍। ହଁ। ତୁମେ ଜେନ୍ସ ପିଲା ଅଛ, ତୁମେ ଦିଆଉନା ନି ହେଇ ଜାନ ଯେ ମୁଇଁ ଟୁକେଲ ଲୋକ୍ ତମର କେଁ କବାଟେ କରମି ଯେ ମତେ ଯେନ୍ତା କହ। ଯେ ଆଗୋ, ଯାର୍ ଠାନେ ଯାର୍ ମନ ରସେ ମଲି ଫୁଲ ଫୁଲ ବାସେ। ବାସ୍। ତୁମର ଠାନେ ଛୋଟ ଦିନ ମୋର ଗୁଟେ ଭାବଟେ ଅଛେ ବୋଲି ସିନା ତମକେ ଡାକିଛେଁ। ଯେ ମୁଇଁ ସେଟା କେଁ କରମି ଗୋ? ତୁମର ଠାନେ ସବୁ ଅଛେ ଗୋ ଦୂତୀ। ଇଏ ମା, କେଁ ଥିଲେ ଡାକିଛ, କହ ତିନେ ହେନ୍ତା ହେଲେ। ଦେଖ, ତୁମେ ଯଦି ଉଦ୍ଧାର ନି କରବ ବୋଲେ ମୋର ମଝା ନଦୀରେ ଭାସି ଯିମି ପୁରା। ଇଏ ମା, କହି ଦେଖ ତିନେ ହେନ୍ତା ହେଲେ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଜର ହେଲା ମତେ ପାହାନ୍ତି ରାତି। ଆଗୋ ମାମୁଁ। ଓ। ଇଏ ମେରିଆ ସୁନିଆ ରେ, ହେ ପିଲା କରି ରେ, ଜର ଆଣୁଛେ, ଲଗ ଲଗ ଲଗ, ହାଲ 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 ପରେ ଜର ଆଣୁଛେ ପରେ ଦେଖିଆ। ହଏ। ଆଗୋ ଦୂତୀ, ବାବୁର ଦେହ ତ ପୁରା ଚିଲିମ କରୁଛେ ଗୋ। ସେନୁ କେନ୍ତା ହେଇଛେ ଗୋ ବାବୁ? କେନ୍ତା ହେଇଛେ? ଚିଲିମ କରୁଛେ, ଥଣ୍ଡା ଲାଗୁଛେ, ଚିଲିମ ନି କରବା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଜର ହେଲା ମତେ ପାହାନ୍ତି ରାତି। ହଁ, ହଁ, ସେନୁ କେନ୍ତା ହେଇଛେ? ଖାଲି ଅଧା ରାତ ହେଲେ ଏକା ଜର ହଉଛେ ନା। ଏ ମା, ଅଧା ରାତ ହେଲା ଏଇଟା। ଦିନ ବେଲିଆ ହେତେ ବୁଲୁଛେ ବି ମତେ କିଛି ନି ଲାଗବା। ହଁ, ସେନୁ କେନ୍ତା ହେଇଛେ? ଆଗୋ ତାତି ନାଇଁ ଦିହେ ହେବ କାକର। ଏ ମା ଗୋ, ମରି ଯିବୁ ରେ ମା। କାଁ ହେଲା? ଜର ନାଇଁ ଦିହି ହେମ କାକର। ଜର ନାଇଁ ଦିହି ହେମ କାକର। ହେ କଥା ଶୁନ ରେ, ହେମ ଲାଟ୍ରିନ୍ ଖୁଲ। ଇଟା ହେନ୍ତା ଜର ହଉଛେ? ହେନ୍ତା ଜର ହଉଛେ ସଖା। ୱାରେ ଜର। ଆର୍ ମତେ ଏକା ମ୍ୟାଲେରିଆ ଜର ହଉଛେ ଯେ ଦେହ ତପା। ମୁଇଁ ବେଲେ ହେଲେରିଆ ହଉଛେ। ସେନୁ କେନ୍ତା ହେଇଛେ ଗୋ ବାବୁ? ଆଗୋ ତାତି ନାଇଁ ଦିହେ ହେମ କାକର। ହଁ, ହଁ। ଆର୍ ଧରି ଅଛି ମତେ ଭୀଷଣ ଜର ଗୋ, ତେଣୁ ମୁଁ ତତେ ଡାକିଛି। ଆଗୋ ଏକ ମକ ଶୁଣୁ ମତେ କର ପାରି। ହଁ, ହଁ। ଆଗୋ ଏକ ମକ ଶୁଣୁ ମତେ କର ପାରି। ଦୂତିକା ଗୋ, ମତେ ଆଣି ଦେବୁ ରାଧା ଗରି। ମାମୁଁ, ହେ କଥା ବୋଲେ କଥା କହୁଛନ୍ କେଁ ମାମୁଁ? କାଁ ବଏଲା? ଛୋଟା ଧରଲେ ଚୁହ୍ନାଟା ଟିକେ ଦେତାଙ୍ଗା ବୁଝୁନି। ଆଗୋ ଦୂତୀ। ଓ ବୁଆ। ତୁମେ ଏକା ମୋର୍ ସାହା ଭରସା, ତୁମେ ଏକା ମୋର୍ ଆଗାଡ଼େ ପଛାଡ଼େ, ତୁମେ ଏକା ମୋର୍ ସବୁ ଜାନବ। ତୁମେ ମୋର୍ ଛୁଆ ଦିନର୍ ସାଙ୍ଗ, ତୁମେ ମୋର୍ ପ୍ରଧାନ ଭକ୍ତ, ତୁମେ ମୋର୍ ହର୍ତ୍ତା କର୍ତ୍ତା, ତୁମେ ମୋର୍ ଭାଗ୍ୟ ବିଧାତା, ତମେ ମୋର୍ ସବୁ କିଛି। ଇ ତୋର୍ ସବୁ କିଛି? ହଁ। ବୋଇଲେ ତୋର୍ ମାଝି ବି ବଲ୍। ମାଝି ଆର୍ ବୋଲଛେ କେଁ? ହଁ। ସବୁ କିଛି। ନାଇଁ ବୋଲେ ମୋର ଦୁଃଖର କଥା ତୁମେ ଏକା ଜାନବ ନା ବୋଲଛେ। ମାମୁ ଗୋ। ଆଜି 12 ବଜେ ମୁଇଁ ସପନି ଦେଲି। ଏ ମା, କାଁ ବୋଲି ସପନି ଦେଲ ଗୋ? କାଁ ବୋଲିକିରି ବୋଲଛ? ଆଗୋ ଦୂତୀ, ଯେତେବେଳେ ଯମୁନା କୂଳରେ କଦମ୍ବ ବୃକ୍ଷ ତଲେ ଲୁଚକାଳି ଖେଳୁଥିଲି, ହଁ, ହଁ। ସେହି ସମୟରେ 16 ସହସ୍ର ଗୋପୀ ମିଳି ରାଧା ଯମୁନାକେ ଗାଧେଇ ଯାଇଥିଲେ। ହଁ, ସେନୁ କେନ୍ତା ହେଲା ଗୋ? ଆର୍ ଯେତେବେଳେ ଯମୁନା କୂଳରେ ଦେଖିଦେଲି ମୋର ମାଇ ଘରକେ, ହଁ, ହଁ। ହେତ୍କି ବେଲେ ମୋର ଆଖି ଝୁମରା ନିନୁ। ହଁ, ସେନୁ କେନ୍ତା ହେଲା ଗୋ? ଯେତେ ଖାଇଲେ ବି ପେଟେ ଭୋଗ ନାଇନ। ହଁ। ଖେଇକରି ଉଠିଲେ ଆର୍ ଭୋଗ ନାଇଁ ଲାଗବା। ଶୋଇକରି ଉଠିଲେ ଆର୍ ଝୁମରା ବି ନାଇଁ ଲାଗବା। ହଁ, ହଁ। ସବୁବେଲେ ଖାଲି ସେ ରାଧା, ଶୟନ ବି ରାଧା, ସପନ ବି ରାଧା, ଭୋଜନ ବି ରାଧା, ଅନୁକ୍ଷଣ ରାଧା ରାଧା ବୋଲି ବିଲକୁଲ ବଛା ପାଗଲ ହେଇଯାଉଛି। ଆଗୋ ମାମୁ, ହେ ପିଲା ବନେ ବେମାରଟେ ହେଇଯାଇଥିବା ଗୋ ମାମୁ। କାଁ ବେମାର ଜାନଛୁ? ହେ କତେ ଖାଇଲା ପରେ ଭୋଗ ନି ଲାଗବା, ହଁ। ଶୋଇଲା ପରେ ନିଦ ନି ଲାଗବା। ହଁ। ଇ ପିଲାର କଥା ଶୁନ ହେ କଥା। ଏଟା ଅରୁନ୍ଧତୀ ବେମାର ହେଲା, ଅରୁନ୍ଧତୀ। ଆଜି 12 ବଜେ ମୁଇଁ ସପନି ଦେଲି। ଆଚ୍ଛା, ଆଚ୍ଛା। ରାତିର୍ 12 ବଜେ ମୁଇଁ ସପନି ଦେଲି ଗୋ, ରାନୀକେ ମୋର୍, ଧନକେ ମୋର୍, ସୁନାକେ ମୋର୍, ଡେଙ୍ଗୁଡ଼ିକେ, ଲମ୍ଫୁତନୀକେ ମୁଇଁ ପାମି ବୋଲି ଗୋ, ଦିଲବାଲିକେ ମୁଇଁ ପାମି ବୋଲି। ଆଜି 12 ବଜେ ମୁଇଁ ଗୋ ସପନି ଦେଲି ଗୋ, ରାନୀକେ ମୋର୍ ପାମି ବୋଲି ଗୋ, ଧନକେ ମୋର୍ ପାମି ବୋଲି। ଆଗୋ ଦୂତୀ। ୱା, ୱା। ସେ ମୋର୍ ମାଇ ଘରକେ କେନେ ଦେଖିଲି ଜାନଛ? କେନେ ଗୋ? ଆଗୋ ଦେଖିଦେଲି ଯମୁନା କୂଲେ। ହଁ। ବସିଥିନି ମୁଇଁ କଦମ୍ବ ମୂଲେ ଗୋ, ଗାଧୁଥିଲେ ଗୋପୀଙ୍କର ମେଲେ। ଆଗୋ ବାବୁ, ଆଗୋ ବାବୁ, ଆଗୋ ସେନୁ କେନ୍ତା କରିଥିଲେ ଗୋ? ଯେତେବେଲେ ମୋର୍ ମାଇ ଘରେ ଯମୁନା କୂଲେ ଗାଧୁଥିଲେ ଗୋ ଦୂତୀ, ହଁ, ହଁ। ଯେନ୍ତାର ଗୋଟେ ପିନ୍ଧିଥିଲେ, ଯେନ୍ତା ଶାଢ଼ୀଟେ ପିନ୍ଧିଥିଲେ, ଏ ମା, କେନ୍ତା ଗୋ ବାବୁ? ସ୍ୱର୍ଗର ଚନ୍ଦ୍ର ସୂର୍ଯ୍ୟ ସବୁ ଦିଶୁଥିଲା ଗୋ। ଏ ମା, ସେଟା ଗୋଟେ କାଣା ହେନ୍ତା ଶାଢ଼ୀ ଗୋଟେ? ସେଟା ନି ଜାନବାର କାଁ ଗୋ? ସମ୍ବଲପୁର, ବରଗଡ଼ ଡିଷ୍ଟ୍ରିକ୍ଟ ସବ୍ ଦିଶୁଥିଲା ତାର। ସେତେବେଲେ ସେନ୍ତା ଶାଢ଼ୀ ଗୋଟେ ଆସୁଥିଲା ଗୋ ଦୂତୀ। ବୋଲେ ସେ ଶାଢ଼ୀ ନା କେନା ଥିଲା ସେତେବେଲେ? ମକରା ଜାଲ ବଗେର ଦିଶେ ସେଟା। ଓହୋ, ନାଗ ମାମୁ। ଓ ପାନିକେ ଯେତେବେଲେ ସମେଇ ଯାଇଥିଲେ, ଆର୍ ସେତେବେଲେ ବାହାରିଥିଲେ ଯେ ନି ହେଲା ବୋଲୁଥିଲେ ତମକୁ ତମେ। ହଏ। ଓ ହେନ୍ତାଟା ନି ପିନ୍ଧବାର କଥା। ଆଗୋ ଦେଖିଦେଲି ଯମୁନା କୂଲେ। ବସିଥିଲି ମୁଇଁ କଦମ୍ବ ମୂଲେ ଗୋ, ଗାଧୁଥିଲେ ଗୋପୀଙ୍କର ମେଲେ। ଆଗୁ ଗଲା ଚାଲି ଗୋ ସେନ ବଚଇଲି, ଆଗୁ ଗଲା ଚାଲି ଗୋ ସେନ ବଚଇଲି। ଦେଖିଦେଲା ବେଲୁ ମୁଇଁ ନାଇଁ ପାରେ ଭୁଲି, ଦେଖିଦେଲା ବେଲୁ ମୁଇଁ ନାଇଁ ପାରେ ଭୁଲି ଗୋ, ରାନୀକେ ମୋର୍, ଧନକେ ମୋର୍, ସୁନାକେ ମୋର୍ ପାମି ବୋଲି ଗୋ, ରାନୀକେ ମୋର୍ ପାମି ବୋଲି। ଆଗୋ ଦୂତୀ। ୱା, ୱା। ଆର୍ କେନ୍ତା ହେଲା ଜାଣିଛ? କେନ୍ତା ହେଲା ଗୋ? ମଣିଷ ଅହଙ୍କାର କଲେ ସିନା, ହେଲେ ଦୈବ ଅହଙ୍କାର କଲେ କାଁ କରବ? କାଁ ହେଲା ହେନୁ? ହେଥିର୍ ଲାଗି ମାନେ ଯେତ୍କି ଅଛନ୍ ସଭେ ମୋର୍ ଉପରେ ଅହଙ୍କାର କରୁଛନ୍। ଏ ମା। ଯେନ୍ ବାଟେ ଯିମି ବୋଇଲେ ବି ଫୁଡ୍ ଭଇଁସ୍ ନର୍ଦେ ବସୁଛନ୍। ହଁ। ଯେନ୍ ଡାହିକେ ଧର୍ମି ବୋଇଲେ ଡାହି ବି ଛିଡି ଯାଉଛେ। ଆହା। ସାଇକେଲ ଯାଉଥିମି ବୋଇଲେ ବି ଆକ୍ସିଡେଣ୍ଟ ହେଇଯାଉଛେ। ଏ ମୋର୍ ଭାଗ୍ୟରେ କାଣା ଅଛି ଯେ କେଜାଣି, ହେଥିର୍ ଲାଗି ତୁମେ ଏକା ମୋର୍ ସାହା ଭରସା ଗୋ ଦୂତୀ, ତୁମେ ଏକା ଜାନବ ମୋର୍ ଦୁଃଖର କଥା। ଏ ମା। ଆଗ ନୂଆ ନୂଆ କରିଛେ ଭାବ। ଭଙ୍ଗାଇ ଦେଉଛେ ଦଇବ ଗୋ, ଭଙ୍ଗାଇ ଦେଉଛେ। କରୁଛେ ଦଇବ। ଏ ମା, କଥା ବୋଲି କଥା, କଥା ଏଇଟା ଦେଖ ତ। ମୁଇଁ ହେଲେ ପରାଟ ପରାଟ ପିଟ ଦିନ ହେ ଦଇବ କେ ବି। କେହି ପାଇବ ତାର ସୁଖା। ଆଗ ନୂଆ ନୂଆ କରିଛେ ଭାବ। ଭଙ୍ଗାଇ ଦେଉଛେ ଦଇବ ଗୋ, ଭଙ୍ଗାଇ ଦେଉଛେ ଦଇବ। ମନେ ଭାବିଥିଲି ମୋର ହେବେ ସାଙ୍ଗ ଜୁଲି, ମନେ ଭାବିଥିଲି ମୋର ହେବେ ସାଙ୍ଗ ଜୁଲି। ଦେଖିଦେଲା ବେଲୁ ମୁଇଁ ନାଇଁ ପାରେ ଭୁଲି ଗୋ, ରାନୀ କେ ମୋର୍, ଧନ କେ ମୋର୍, ସୁନା କେ ମୋର୍, ମାଇ କେ ମୋର୍ ପାନି ବୋଲି ଗୋ, ଧନ କେ ମୋର୍ ପାନି ବୋଲି। ଆଗୋ ମାମୁଁ, ହେ କଥା ଶୁନ ଗୋ ମାମୁଁ। ହଁ? ମୁଇଁ ଆନି କି ନି ଆନି। ହଁ। ହେ ମୋର୍ ମାଇ ଘରକେ ଯା। ହଁ। ହି ମୋର୍ ମାଇ ଘରକେ ଯା। ହଁ। ହେଟା କଥା ବୋଲି କଥା କହେସନ୍? ଏନ୍ତା କଥା ମାନେ କହେସନ୍ କେଁ? ହୟ ଗୋ, ସଂସାରେ ଯେନ୍ଟା ଚଲୁଛେ ହେଟା ସୁନା କହୁଛେ। ଏକ ଲୋକ୍ ମତେ କାଁ ବଲବେ, ମୁଇଁ ତ ସେ କାମ ତ ହେନ୍ତା କାମ ନି କରବାର୍ ନ, ଛାଡ଼ି ଦେନି ନ, ତମେ ନି ଜାନବା। ଛାଡ଼ି ଦେଲ ଯେ କାଁ ହେଲା, ଦିନକର୍ ଲାଗି ତ ହେଲେ କରବ ଗୋ। ହେ ଗୋ, ଆଝେ ନି କରି ପାରୁ କେଁ? ନି ସେ ଗୋ ମାମୁଁ, ହେ କାମ ନି କରବାର୍ ନ ଗୋ ମୁଇଁ। ଆଗ ଦେଖ। ଆଡଜଷ୍ଟ କର ଗୋ, ଆଡଜଷ୍ଟ କର। ଜଣେ ଯଦି ବିପଦରେ ଯେ ଯାହାକେ ସାହାଯ୍ୟ କରୁଛେ, ହଁ, ସେଟା ହିଁ ବନ୍ଧୁ, ପ୍ରକୃତରେ ବନ୍ଧୁ ଏ। ଆଉ ନି କଲେ? ଆର୍ ଖାଇଲା ବେଲକେ ଖାଲି ସାଙ୍ଗ ହେଲେ କାଁ କାମ ଦେବା? ମୁଇଁ ଆଗରେ ଜାଣିଥିଲେ ସଖା। ଇ ଦୁତିକେ ବାହାର ନାଇଁ କରି, ମନ୍ତୁଷକେ ପଛକରେ ବାହାର କରିଥିତି ମୁଇଁ। ହୟ ତ। ଏ ମା, ହେଟା ତ ମୋର୍ ଫୁଟାଲା ଚିଆଁ ଫରେ ମତେ କହେବା। ଫଡ଼ ଫଡ଼େ ଦେବା। ଆଗୋ ମାମୁଁ, ତାକର୍ ମାଇ ଘରକେ ଯିବାରଟା ଯିମା। ହଁ। ହେଲେ କଥାଟେ ପଚରାମା, ଆଉ ତାପରେ ଯିମା ବଲ ତ। ଏ ବାବା, ଆଗ କାମ ନାଇଁ ହେଇଗଲା, ଆଗଲି ଦାମ। ନି ହେଲେ ନି ହୁଏ ମାମୁଁ, କବାର୍ ନି ହୁଏ ନାଇଁ ତ। ହଁ, ହଁ।